ପୁରା ମସ୍ତ ଦେଖବାକେ ସୁନ୍ଦର ଲାଗୁଛେ, ଦେଖିପାରୁଥିବ। ହଁ ଭାଇ। ଯାହା କହ କି ନାଇଁ କହ, ଟିଟଲାଗଡ଼ର ଇ ଖେଲ୍ ଗୁଟେ ଖୁବ୍ ମାର୍କେଟ ଯାଉଛେ ରେ ବାବୁ। So guys, ଆଉ ଆଜି 4 ନମ୍ବର ଚାଲ ଦେଖୁନ୍, ଆଜି ଟିକେ ଭିଡ଼ କମ୍ କମ୍ ଲାଗୁଛେ। ଆଜି ଅଛନ୍, ମାହୋଲ ଟିକେ ଗରମ ଅଛେ, ଦେଖି ପାରୁଥିବ। ଆଜି ଡେ 4 ଆର୍ ଫୁଲ୍ ବୋରିଂ ଲାଗୁଛେ। କାଲି ବି ଆସିଥିଲି, ଆଜି ବି ଆସିଥିଲି, ପୁରା ଫୁଲ୍ ଭିଡ଼ ଟିକେ କମ୍ ଏମିତି ଲାଗୁଛେ। ଗାଇସ୍, କିଛି ମାହୋଲ ଏମିତି ଅଛି ଆଜି। ଦେଖି ପାରୁଥିବ। କ୍ରାଉଡ୍ ଟିକେ ଏବେ କମି ଯାଇଛେ। ବହୁତ କମ୍ ଲୋକ୍ ଅଛନ୍, ଖାଲି ଖାଲି ଲାଗୁଛେ ପୁରା ଦେଖ ଚାରିଆଡ଼େ। ଏଟା 4 ନମ୍ବର ଦିନରେ ମୁଇଁ ଟିକେ ଗେଟ୍ ଆଡ଼େ ବୁଲି ବୁଲା ଆସଲି। ଆଉ ଏଥି ବି କାଫି ମାହୋଲ ଖତର ଲାଗୁଛେ, ଦେଖି ପାରୁଥିବ। ଗଜବ, ଇଆଡ଼େ ବି ଗଜବ ମନ୍ଦିରଟା ବନା ହେଇଛେ। ପୁରା ମସ୍ତ ଦେଖବାକେ ସୁନ୍ଦର ଲାଗୁଛେ, ଦେଖି ପାରୁଥିବ। ଆଉ କ୍ରାଉଡ୍ କିଛି ଏମିତି ଅଛି। ବହୁତ ଭଲ୍ ଦେଖବାର୍ ଲାଗି ସୁନ୍ଦର। ଇଆଡ଼େ ବି ଭିଡ଼ ବହୁତ ଅଛନ୍ ସାଇଡ଼ରେ। ଆମେ ଏଇଟା ଗେଟ୍ ଆଡ଼େ, ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ ଆଜି ଆସଲା ପରେ ଢୁକୁଛେଁ। ଆଉ କିଛି ନା, ଯେଟା କ୍ରାଉଡ୍‌ଟା ପୁରା କମ୍। ମନ୍ଦିର ଆଡ଼େ ଟିକେ ବୁଲି ଯାଇସୁଁ ବୋଇଲୁ, ଫଟୋ ଫୁଟା ହେମୁ ବୋଲିକରି ଭାବଲୁ। ଆର୍ ମନ୍ଦିର ଆଡ଼େ ଆମେ ବୁଲି ଆସିଥିଲୁ। ଖାଲି ଖାଲି ଲାଗୁଛେ। ସୋ ଗାଇସ୍, କିଛି କ୍ରାଉଡ୍ ଏମିତି ଅଛେ ନା, ଜାଦା ଭିଡ଼ ଟିକେ କମ୍। ଆଉ ଏଇଟା ଗୋଟେ ମସ୍ତ ଦେଖୁଛେ ପୁରା ସିନେରୀ। ହଁ ଭାଇ। ଗାଇସ୍, କିଛି ନଜାରା ଏମିତି ଅଛେ। ଇଆଡ଼େ ଦେଖିଲେ ବହୁତ ମସ୍ତ ଲାଗୁଛେ। ହଁ, ଇଆଡ଼େ ଅଛେ ବୋ ଜଲପରୀ ରାନୀ। ଇଆଡ଼େ ଅଛେ ଜଲପରୀ ରାନୀ। ଦେଖମା କେଟା ଜଲପରୀ ରାନୀ। କାଣା କର୍ମା? ଆଜି ତ ପୁରା ବୋରିଂ ଲାଗୁଛେ। ଛୋଟ ଡଙ୍ଗା ଗୋଟେ ବି ଅଛେ ବୋ। ଫୁଲ୍ ବୋରିଂ ଲାଗୁଛେ ଆଜି ବୋ। ଆଉ ମଜା ନାଇଁ ଲାଗବା ନା ଭାଇ, ମହାଶିବରାତ୍ରି। ଯାହା 2 ଦିନ ମଜା ଲାଗଲା, ଆଉ କାଲି ପରଦିନ ଯାହା ମଜା ଲାଗି ପାରେ। କିନ୍ତୁ ତ ଆଜି ତ ପୁରା ଭ୍ୟାକେନ୍ସ ଲାଗୁଛେ, ଲୋକ ଭିଡ଼ ଟିକେ କମ୍। ଆଉ ଟାଇମ୍ ବି ହେଲାନ 10:30 ହେଲେ। କାଣା? ଏଟା ବି ଭିଡ଼ ଲାଗି ହେଲାନ। ଚାଲ, ଆଜି ବ୍ଲଗ୍ ଏତ୍କି ହିଁ ଥିଲା। ଚାଲ, ମୁଇଁ ଯାଇସି ନ ପଲାସି। ଚାଲ, ଇଆଡ଼େ ଟିକେ ଯିମା। ଇଆଡ଼େ ଟିକେ ଯିମାର୍ ପଲାମା। ଚାଲ ଗାଇସ୍, ଠିକ୍ ଅଛେ। ଯାହା କହ କି ନାଇଁ କହ, ଟିଟଲାଗଡ଼ର ଇ ଖେଲ୍ ଗୁଟେ ଖୁବ୍ ମାର୍କେଟ ଯାଉଛେ ରେ ବାବୁ। ଧୁମ୍ ଲୋକ୍ ଖେଲୁଛନ୍। ହେ କି ନାଇଁ? ପୁଛା ପୁଛି କଲେ ରେ ବଡ଼େ। ଏବେ ଚଢ଼ବା 2 ମିନିଟ୍‌କେ 500। ଗାଇସ୍, ଦେଖି ପାରୁଥିବ, ନଜାରା କିଛି ଏମିତି ଅଛେ। ଆଉ ଭିଡ଼ଟା ଟିକେ ବହୁତ କମି ଗଲେ ନା, ଯାହା ଲାଗୁଛେ ଲାଷ୍ଟ ଦିନ ଆଡ଼େ ଏକା ଭିଡ଼ ଅଛେ। ହେ କି ନାଇଁ? କାଲିର ବାକି ବହୁତ ମଜା ଲାଗଲା, ଆମେ ଡଙ୍ଗା ବସିଥିଲୁ। ଆଉ ଆଜି ବି ଗଜବ ଅଛେ, ଭଲ୍ ଚଲଉଛେ। ଏବେ ତ ଆଉ ମୁଁ ନାଇଁ ଆସେ ନା, ଡାଇରେକ୍ଟ ଲାଷ୍ଟ ଦିନ ଆଡ଼େ ଆସ୍ମି। ଆଉ କାଣା କହେମି, ଆଜି ବ୍ଲଗ୍ ଏତ୍କିରେ ହିଁ। ଆଉ ଏଇନେ ଯାହା ଟିକଟକ୍ ଷ୍ଟାର ମାନଙ୍କର ସୁଟିଂ ଚାଲିଛେ। କ୍ରାଉଡ୍ ଖତରା ଅଛେ, ଲୋକ୍ ବି ଧୁମ୍ ଦେଖୁଛନ୍। ଆଉ ଆମର ଏଥି କିଛି ଚାଲିଛେ ନାଟକ, ଗଣନାଟ୍ୟ ଏଥି ଚାଲିଛେ। ଆଉ ଲୋକ୍ ବି କିଛି ଦେଖୁଛନ୍, କାଫି ଲୋକ୍ ବସିକରି ଦେଖୁଛନ୍। ଦେଖ, ଲାଇଟ୍ ଲାଗି ଜନା ନାଇଁ ପଡୁଛେ। କ୍ରାଉଡ ଖତରା ଅଛେ ପୁରା, ବହୁତ ଭିଡ଼ ହେଇଛେ। ଇନେ ବି ବହୁତ ଲୋକ୍ ମଜା ନଉଛନ୍, ବସିକରି ଦେଖି ପାରୁଛନ୍। ଭାଇ, ଏନେ ଛୋଟ ଏଇଟା। ଆମେ ପଲଉଛୁ। ଚାଲ, ଜୟସିଂ, ଦେଖୁଛେ ଲାଷ୍ଟ।